ତ ହ୍ୟାଲୋ ଫ୍ରେଣ୍ଡସ୍ ମାନେ, ସମସ୍ତଙ୍କେ ଜୁହାର, ଜୟ ମା ସମଲେଇ। ତ ଭାଇ ମାନେ, ବହୁତ ଲୋକ୍ ମତେ ମେସେଜ କରଛନ୍ ଯେ ଭାଇ, ଆମେ ଯେନ୍ ସଙ୍ଗ ୟୁଜ୍ କରଛୁଁ, ଆମକୁ କପିରାଇଟ୍ କ୍ଲେମ୍ ପଲେଇ ଆଉଛେ, ତ କେନ୍ତେ କଲେ କପିରାଇଟ୍ କ୍ଲେମ୍ ନି ଆସେ? ତ ଭାଇ ମାନେ, ଆଜ୍ ମୁଇଁ ତୁମକୁ ଇ ଭିଡିଓରେ ବତାବି ନା କେନ୍ତେ କଲେ କପିରାଇଟ୍ କ୍ଲେମ୍ ନି ଆସେ, ତାର୍ ମୁଇଁ କେତେଟା ଷ୍ଟେପ୍ ବତାବି। ତାର୍ ସଙ୍ଗେ ସଙ୍ଗେ ତମକୁ ଯଦି ନୂଆ କ୍ରିଏଟର, ପୁରୁଣା କ୍ରିଏଟର, କିଛି ବି ତମକୁ ଯଦି ଡାଉଟ୍ ଅଛେ, ତ ମତେ ମେସେଜ କର ମୋର୍ କମେଣ୍ଟସରେ, ମୁଇଁ ତାର୍ ସେପାରେଟ୍ ଗୁଟେ ଭିଡିଓଟା ନେଇକରି ପଲେଇ ଆସବି। ଆଉ ଭାଇ ମାନେ, ତୁମେ ଯଦି ଏଖେନ୍ ତକ୍ ଭିଡିଓକେ ଦେଖୁଛ ବା ଫାର୍ଷ୍ଟ ଟାଇମ୍ ଭିଡିଓ ଦେଖୁଛ, ତ ଚ୍ୟାନେଲକେ ସବସ୍କ୍ରାଇବ୍ କରିନିଅ, ତା ସଙ୍ଗେ ସଙ୍ଗେ ଭିଡିଓକେ ଲାଇକ୍ଟେ ବି କରିନେବ। ତ ଲେଟ୍ କରୁଁ, ଜଷ୍ଟ ଭିଡିଓକେ ଫାର୍ଷ୍ଟ ଲାଷ୍ଟ ତକ୍ ଦେଖୁଥ। ଭାଇ ମାନେ, ଆଗରୁ ତୁମେ ବହୁତ ଭିଡିଓ ଦେଖି ବି ଥିବ ଯେ ତୁମେ ଯଦି ଅରିଜିନାଲ ଯାହାର ସଙ୍ଗ ୟୁଜ୍ କରୁଥିବ, ତାର କମ୍ପାନୀର ଯଦି ତୁମେ କ୍ରେଡିଟ୍ ଦେଇଦେଲ ନିଜର ଡେସ୍କ୍ରିପସନରେ, ତ କପିରାଇଟ୍ କ୍ଲେମ୍ ନି ଆସେ କହେସନ୍। କିନ୍ତୁ ସେତି କପିରାଇଟ୍ କ୍ଲେମ୍ ଆସବା କି ନି ଆସେ, ସେଟା ତୁମକୁ ବି ଫୁଲ୍ ପ୍ରୁଫ୍ ଦେଖାବି। ତ ସବୁ ଜିନିଷକେ ଭଲସେ ଦେଖ, ବୁଝ, ତାପରେ ତୁମେ ଯଦି ଅଲଗା ଲୋକର ଅଡିଓକେ ୟୁଜ୍ କରବ, ତ ତୁମେ କପିରାଇଟ୍ ନୁ ବଚି ପାରବ। ତ ଫାର୍ଷ୍ଟ ଆମେ ଷ୍ଟାର୍ଟ କରିନେମା ଦୁଇଟା ଜିନିଷ କି। ଫାର୍ଷ୍ଟ ଆମେ ଜାନିନେମା ଟିକେ କପିରାଇଟ୍ କ୍ଲେମ୍ ଆଉ କପିରାଇଟ୍ ଷ୍ଟ୍ରାଇକ୍ ବୋଇଲେ କାଣେ। ତ ଭାଇ ମାନେ, ଆମେ ଫାର୍ଷ୍ଟ ଦେଖିନେମା କପିରାଇଟ୍ ଗୁଟେ କ୍ଲେମ୍ ଆଇସି ଆଉ ଗୁଟେ କପିରାଇଟ୍ ଷ୍ଟ୍ରାଇକ୍ ଆଇସି। ତ କେନ୍ ସିଚୁଏସନରେ ଆମକୁ କପିରାଇଟ୍ କ୍ଲେମ୍ ଆସବା ଆଉ କେନ୍ ସିଚୁଏସନରେ କପିରାଇଟ୍ ଷ୍ଟ୍ରାଇକ୍ ଆସବା, ଇ ଜିନିଷଟା ଫାର୍ଷ୍ଟ ଜାନବାର ଜରୁରୀ ଏ। ତ ଫାର୍ଷ୍ଟ ଆମେ କଥା ଲାଗିଦେମା କପିରାଇଟ୍ କ୍ଲେମ୍। ତ ଦେଖ, କପିରାଇଟ୍ କ୍ଲେମ୍ କେତେବେଲେ ଆସି? ସପୋଜ ଆମେ କୌଣସି ଡ୍ୟାନ୍ସ ଭିଡିଓଟେ ବନଉଛୁଁ ବା କୌଣସି ଗୁଟେ କମେଡି ଭିଡିଓଟେ ବନଉଛୁଁ ବା କିଛି ଗୁଟେ ଭିଡିଓ ବନଉଛୁଁ, ଯେନ୍ତି ଆମେ ଅଲଗା ଲୋକର ଟିକେ ଅଡିଓକେ ଆମେ ୟୁଜ୍ କରୁଛୁଁ, ତ ବେଲେ ବେଲେ କାଣା ଆସି ପଲେଇ ଆସି ଯେ କପିରାଇଟ୍ କ୍ଲେମ୍। ତ କପିରାଇଟ୍ କ୍ଲେମ୍ ବୋଇଲେ କାଣେ ନା, ଆମେ ଯେନ୍ ସଙ୍ଗଟା, ଯେନ୍ ଅଡିଓଟା ୟୁଜ୍ କରୁଛୁଁ, ସେଟା ଆମର ନୁହେଁ, ସେ ତାର ଗୁଟେ ଅରିଜିନାଲ ଓନରଟା ଅଲଗା ଜଣେ, ତ ସେ କପିରାଇଟ୍ କ୍ଲେମ୍ କରୁଛନ୍। ତ ବହୁତ ଲୋକ୍ ଇ ଜିନିଷଟା ଦେଖ, କପିରାଇଟ୍ କ୍ଲେମ୍ ଦେଖିକି ଡରି ବି ଯେସନ୍। ବଟ୍ ମୁଇଁ ଏତ୍କି କହେବି ନା, କପିରାଇଟ୍ କ୍ଲେମ୍ ଥି ଆମର ଯେନ୍ ଚ୍ୟାନେଲ୍ ଅଛି, ଚ୍ୟାନେଲ୍କେ କିଛି ତାର ଇମ୍ପାକ୍ଟ ନି ପଡ଼େ, ତାର ପ୍ରଭାବ ନି ପଡ଼େ। ବଟ୍ ଇ ଯେନ୍ କପିରାଇଟ୍ ଯେନ୍ କ୍ଲେମ୍ ଅଛି, ତାର ପ୍ରଭାବଟା କେତେବେଲେ ପଡ଼ବା ନା, ଯେତେବେଲେ ଯଦି ଚ୍ୟାନେଲ୍ ମନିଟାଇଜେସନ୍ ହେଇଯିବା, ମନିଟାଇଜେସନ୍ ହେଲା ପରେ ତାର ପ୍ରଭାବଟା ଆମର ଚ୍ୟାନେଲ୍ ଉପରେ ପଡ଼ିପାରେ। କାଏଁଯେ କି ଯେତେବେଲେ କୌଣସି ଭିଡିଓରେ ଯେତେବେଲେ କପିରାଇଟ୍ କ୍ଲେମ୍ ହେଇଯାଇସି, ତୁମର ଯଦି ଚ୍ୟାନେଲ୍ ମନିଟାଇଜ୍ ହେଇଯାଇଛେ ବେଲେ କାଣା ବା, ସେଠି ତ ଫାର୍ଷ୍ଟ କଥା ଏଡ୍ ନି ଆସେ। ଆଉ ଦୁଇ ନମ୍ବର ଥି ଯଦି ସେଠି ଏଡ୍ ଆସୁଛେ ବେଲେ ତାର୍ ନୁ ଯେତ୍କି ତୁମେ ରେଭେନ୍ୟୁ ଜେନେରେଟ୍ ହେବା, ସେଟା ତମକୁ ଅରିଜିନାଲ ଓନର ସଙ୍ଗେ ତାକେ ସେୟାର କରବାକେ ପଡ଼ବା। ଇ ଜିନିଷଟା ପ୍ରୋବ୍ଲେମ୍ ହେସି ଯେ ଯେତେବେଲେ ତୁମର ଚ୍ୟାନେଲ୍ ଯଦି ମନିଟାଇଜେସନ୍ ହେଇଛେ, ତାରପରେ ଯଦି ତୁମର ଭିଡିଓ ଯଦି କପିରାଇଟ୍ କ୍ଲେମ୍ ଆଉଛେ, ତ ସେଠି ଫାର୍ଷ୍ଟ କଥା ତ ଏଡ୍ ନି ଚଲେ, ଆଉ ଯଦି ଚଲଲା ବେଲେ ତାର ରେଭେନ୍ୟୁକେ ଆମକୁ ଅରିଜିନାଲ ଓନର ସଙ୍ଗେ ତାକେ ସେୟାର କରବାକେ ପଡ଼ବା। ଇ ଜିନିଷଟା ପ୍ରୋବ୍ଲେମ୍ ହେସି। ବଟ୍ ଯଦି ତୁମର କ୍ଲେମ୍ ଆସୁଛେ, ତ ସେଟା ତୁମର ଚ୍ୟାନେଲ୍ ଉପରେ କୌଣସି ଇମ୍ପାକ୍ଟ ନି ପକାଏ। ଆଉ ଗୁଟେ ଜିନିଷ ତୁମକୁ ବତେଇ ଦେଖ, କପିରାଇଟ୍ କ୍ଲେମ୍ ଯେତେବେଲେ ତୁମର ଚ୍ୟାନେଲଟା ମନିଟାଇଜ୍ ନି ହେଇ, ସେତେବେଲେ କ୍ଲେମ୍ର ଗୁଟେ ଫାଇଦା ବି ଅଛି। ସେ ଜିନିଷଟା ମୁଇଁ ତୁମକୁ ବତେଇ ଚାହେଁ। ଫାଇଦାଟା ଇଟା, ସପୋଜ ତୁମେ ଯଦି କୌଣସି ଡ୍ୟାନ୍ସ ଭିଡିଓ ଇଏ କରୁଛ ବା ତୁମେ ଟିକେ ଅଡିଓ ୟୁଜ୍ କରୁଛ, ଯଦି ସପୋଜ ସେ ସଙ୍ଗଟା ଏବେ ନ ମାନେ ମାର୍କେଟ ଥି ଆସିଛି, ସେ ସଙ୍ଗକେ ୟୁଜ୍ କରି ତୁମେ ଯଦି ଗୁଟେ ଭିଡିଓଟେ ବନଉଛ, ତ ତୁମର ଭିଡିଓ ଭାଇରାଲ ହେବାର ଚାନ୍ସ ଥିସି। ତ ଇନୁ କାଣା ହେବା, ତୁମର ଚ୍ୟାନେଲକେ ତୁମେ ବହୁତ ଜଲଦି ମନିଟାଇଜ୍ ବି କରିପାର। କାଏଁଯେ କି ଯଦି ତୁମେ ଯେନ୍ ଭିଡିଓଟା ଅପଲୋଡ କରିଛ ରିସେଣ୍ଟ, ଯଦି ସେ ଚ୍ୟାନେଲ ଥି, ସେ ଭିଡିଓ ଥି ଯଦି ତୁମର କପିରାଇଟ୍ କ୍ଲେମ୍ ଆସିଲେ ବି କାଁ ହେଲା, ଯଦି ଭାଇରାଲ ହେଇଗଲା, ତ ସେନୁ ଯେନ୍ ତୁମକୁ ୱାଚ୍ ମିନିଟ୍ଟା ମିଲବା, ସେ ମିନିଟ୍ଟା ତୁମର କାଉଣ୍ଟ ହେବା, ଯଦ୍ୱାରା ତୁମେ ଚ୍ୟାନେଲକେ ତୁମେ ଇଜିଲି ମନିଟାଇଜ୍ ବି କରିପାର। ଇ ଜିନିଷଟା ଫାଇଦା ଦେସି। ବଟ୍ ଏତ୍କି ତୁମେ ସବୁବେଲେ ଧ୍ୟାନ ରଖବ ଯେ ତୁମର ସବୁ ଯେତେ ସମୟ ତୁମେ ଭିଡିଓ ବନଉଛ, ସବୁ ଭିଡିଓ ଥି କପିରାଇଟ୍ କ୍ଲେମ୍ ନି ଆସବାର କଥା। କାଏଁଯେ କି ତୁମେ ଯଦି ମନିଟାଇଜ୍ କରି ଗଲ, ତୁମର ଯଦି ବଡ଼ଲାଗି ଭିଡିଓ ଥି ଯଦି ତୁମର କ୍ଲେମ୍ ଆସିଛେ ବେଲେ ସବୁ ଭିଡିଓ ଥି ତ ତୁମର ଏଡ୍ ନି ଚଲେ ନା, ତ ଫେର୍ ପ୍ରୋବ୍ଲେମ୍ ହେବା। ହେଥିଲାଗି ତୁମେ ଯଦି ଚେଷ୍ଟା କରବ ନା, ବେଶୀ ଭିଡିଓ ଥି ତୁମର ମାନେ କି କ୍ଲେମ୍ ନି ଆସବାର କଥା, ଇ ଜିନିଷଟା ଟିକେ ଧ୍ୟାନ ଦେବ। ନେକ୍ସଟ କେ ଏଖେନ୍ ପଲେଇ ଆସମା ଆମେ, କପିରାଇଟ୍ ଷ୍ଟ୍ରାଇକ୍ ବୋଇଲେ କାଣା? ସପୋଜ ଅଲଗା ଲୋକର ଯଦି ଆମେ କାଁ କମା, 100% ଯଦି କୌଣସି ଜିନିଷକେ ଯଦି ଆମେ ୟୁଜ୍ କରି ପକେଇଛୁଁ, ସେଟା ପୁରା ସଙ୍ଗ ହଉ ବା ଅଲଗା ଲୋକର ଆମେ ଯଦି ଭିଡିଓଟେ ଆନିକି ନିଜେ ଫେର୍ କା ପୋଷ୍ଟ କରିଦେଲା, ତ ହେନ୍ତି ଗୁଟେ ଚ୍ୟାନେଲ୍ ଆମେ ଯଦି ପୁରା 100% ଯଦି ଆନି ଯାଇଛୁଁ ବେଲେ ସେ ଓନର ଯଦି ଚାହବା ବେଲେ ଆମର ଉପରେ ଷ୍ଟ୍ରାଇକ୍ ଦେଇ ପାରବା। ସେ ଓନର ଉପରେ ଡିପେଣ୍ଡ ହେ, ସେ ଆମକୁ ଷ୍ଟ୍ରାଇକ୍ ଦେବା ନା ୱାର୍ନିଂ ଦେବା, ସେ ତାର ଉପରେ ଡିପେଣ୍ଡ ହେ। ସେ ଚାହିଁଲେ ଆମକୁ ୱାର୍ନିଂ ବି ଦେଇପାରେ ଯେ ଭିଡିଓକେ ରିମୁଭ୍ କର, ନାଇଲେ ମୁଇଁ ତମକୁ 7 ଦିନ ଭିତରେ ଷ୍ଟ୍ରାଇକ୍ ପଡ଼ବା ବୋଲିକିରି। ଏନ୍ତେ ବି ଆମର ମାନେ କି ମେଲ୍ ନାକେ ମେସେଜ ବି ଆସିପାରେ, ନାଇଲେ ଅଧା ଓନର ଡାଇରେକ୍ଟ ଷ୍ଟ୍ରାଇକ୍ ବି ଦେଇଦେସନ୍। ତ ଯଦି ଷ୍ଟ୍ରାଇକ୍ ପଡ଼ଲା ବେଲେ ଆମର ଚ୍ୟାନେଲ ଉପରେ ବହୁତ ପ୍ରଭାବ ପକାସି। ଯଦି କଣ୍ଟିନ୍ୟୁଅସ୍ 3 ମାସ ଭିତରେ, ଯଦି କଣ୍ଟିନ୍ୟୁଅସ୍ 3 ମନ୍ଥସ୍ ଭିତରେ ଯଦି ଲଗାତାର ଯଦି ତିନିଟା ଷ୍ଟ୍ରାଇକ୍ ପଡ଼ିଗଲା, ବଏଲେ ଆମର୍ ଚ୍ୟାନେଲ୍‌କେ 7 ଦିନ ଭିତରେ ୟୁଟ୍ୟୁବ୍ ଡିଲିଟ୍ କରିଦେବା। ମାନେ କି ତୁମର ଚ୍ୟାନେଲ୍‌କେ ତୁମେ ଯଦି ୟୁଟ୍ୟୁବ୍ ଥି ଖୁଜବ, ନି ପାଅ। ଇ ଜିନିଷଟା ପ୍ରୋବ୍ଲେମ୍ ହେସି। ଏଥିରେ ସବୁବେଳେ ଚେଷ୍ଟା କରବ ନା ଅଲଗା ଲୋକର ମେଟେରିଆଲ୍ସକେ କମ୍ ୟୁଜ୍ କରବାର୍ ଲାଗି। ତ ଦେଖ, ଏତ୍କି ଯଦି ଇନେ ଯଦି ରିସ୍କ ଅଛେ, ତ ତୁମେ ଅଲଗା ଲୋକର ୟୁଜ୍ କଲେ ବି କିଛି ଲାଭ ନୁହଁ। ଫାର୍ଷ୍ଟ ଦେଖ, ଅଲଗା ଲୋକର ମେଟେରିଆଲ୍ସ ୟୁଜ୍ କଲେ ସେ ତ ରିୟୁଜ୍ ହେଇଯିବା, ତାର କିଛି କାମ ନି ଦିଏ। 2 ନମ୍ବର ଥି ଷ୍ଟ୍ରାଇକ୍ ପଡ଼ବା ଚାନ୍ସ ଥିସି। ହେଥିଲାଗି କହେସନ୍, ଯେନ୍ଟା ବି, ହେଥିଲାଗି ମୁଇଁ କହେସି ଅରିଜିନାଲ କଣ୍ଟେଣ୍ଟ ଦିଅ, ଭ୍ୟୁଜ୍ ଯେତେ ଆସୁ। ତୁମେ ଯଦି ତୁମର ଚ୍ୟାନେଲ୍‌କେ ଠିକ୍ ହିସାବରେ ଚଲାବ, ସବୁ ଜିନିଷକେ ଧୀରେ ଧୀରେ କରିକି ଯଦି ଅପଗ୍ରେଡ୍ କରବ, ଜରୁର ଆଏଜ୍ ନାଇହେଲେ କାଏଲ୍ ଭ୍ୟୁଜ୍ ଆସବା। ଆଉ ଯଦି ତୁମେ ଅଲଗା ଅଲଗା ଭିଡ଼ିଓ ଆନିକି ଯଦି ଭ୍ୟୁଜ୍ ଆନବି କହେବ, ତ ତାର ୱାଚ୍ ମିନିଟ୍ ତ ଫାର୍ଷ୍ଟ କାଉଣ୍ଟ କରା ନି ଯାଏ, 2 ନମ୍ବର ଥି ଷ୍ଟ୍ରାଇକ୍ ପଡ଼ବା ଚାନ୍ସ ଥିସି। ତ ଇଟା ଥିଲା ଦେଖ କ୍ଲେମ୍ ଆଉ ଷ୍ଟ୍ରାଇକ୍। ଆଶା କରୁଛେଁ ଡାଉଟଟା ସମସ୍ତଙ୍କୁ କ୍ଲିୟର ହେଇଥିବା। ଏବେ ଆମେ ଦେଖମା ନା, ଆମେ ଦୁଇ ତିନିଟା ତମକୁ ଏନ୍ତା ଷ୍ଟେପ୍ ବତାବି, ସେ ଷ୍ଟେପ୍‌କେ ଫଲୋ କରଲ ତ ତୁମର ଭିଡ଼ିଓ ଥି କପିରାଇଟ୍ କ୍ଲେମ୍ ଆସବାର ସମ୍ଭାବନା କମିଯିବା ବା ନି ଆସେ କହିଲେ ଚଲେ। ତ ସେ ଜିନିଷଟା ବତାବାର ଲାଗି ମୁଇଁ କାଁ କରୁଛେ, ମୋର୍ ମୋବାଇଲର ସ୍କ୍ରିନ୍ ନେକେ ତମକୁ ଯାଉଛେ ଆଉ ସେନୁ ଡିଟେଲ୍ସ ବତଉଛେ। ତ ସାଙ୍ଗମାନେ ଦେଖ, ଇଟା ମୁଇଁ ମୋର୍ ୟୁଟ୍ୟୁବ୍ ନେକେ ପଲେଇ ଆଇଛେ। ୟୁଟ୍ୟୁବ୍ ନେ ଆସଲା ପରେ ନେକ୍ସଟ ଧରିନିଅ କିଛି ଗୁଟେ ସଙ୍ଗଟା ଆମେ ନେ ସିଲେକ୍ଟ, ମାନେ କି ଆମେ ସର୍ଚ୍ଚ କର୍ମା। ସପୋଜ ମୁଇଁ ଦେଖ ଇନେ ସମ୍ବଲପୁରୀ ସଙ୍ଗ ସର୍ଚ୍ଚ କରୁଛେଁ, କ୍ଲିକ୍ କଲି। କ୍ଲିକ୍ କଲା ପରେ ଏଖେନ୍ ଦେଖ ଇନେ ଯେନ୍ ତିନିଟା ଗାର୍ ଲେଖେ ଥିବା ଡେବ୍ରି, ମାନେ ରାଇଟ୍ ସାଇଡ୍ ଉପରେ, ହେନେ କ୍ଲିକ୍ କରିନେବ। କ୍ଲିକ୍ କଲା ପରେ ଏଖେନ୍ ଗୋଟେ ଫିଲ୍ଟର ଲେଖେ ଗୋଟେ ଅପସନ୍‌ଟେ ଥିସି, ହେନେ କ୍ଲିକ୍ କରିନେବ। କ୍ଲିକ୍ କଲା ପରେ ଇନେ ଦେଖ ବହୁତ କିଛି ଅଛେ, ରିଲେଭେନ୍ସ, ଅଲ୍, ବହୁତ କିଛି ଅଛେ। ତଲେ ଗୁଟେ ଲେଖା ଥିବ କ୍ରିଏଟିଭ୍ କମନ୍ସ ଲେଖା ହଉଥିବା, ହେ କ୍ରିଏଟିଭ୍ କମନ୍ସ ନେ କ୍ଲିକ୍ କରି ଜଷ୍ଟ ଆପ୍ଲାଏ କରିନେବାର ଅଛି। ଆପ୍ଲାଏ କଲେ ଦେଖ ଇନେ ଅଟୋମେଟିକ୍ ଟିକେ ପ୍ରୋସେସିଂ ହେଇଗଲା। ଅଟୋମେଟିକ୍ ପ୍ରୋସେସିଂ ହେଲା ପରେ ଇନେ ଦେଖ ବହୁତ କିଛି ତୁମେ ଇନେ ଗାନା ଦେଖବାର୍ କେ ପାଇବ। ତ ଗାନା ନେ କ୍ଲିକ୍ କଲା ପରେ ଜଷ୍ଟ ଏଥି କ୍ଲିକ୍ କରବ। କ୍ଲିକ୍ କଲା ପରେ ଗାନାକେ ତ ମୁଇଁ ଇନେ ରଖିଦେଇଛେଁ। ଜଷ୍ଟ କାଁ ଅଛେ ଦେଖ, ତଲେ ଯେନ୍ ଏରୋ ମାର୍କ ଥିସି, ଯେନ୍ ଆମର ଡେସିସନ୍ ଓପନ୍ ହେସି, ହେନେ କ୍ଲିକ୍ କଲେ ଇନେ ଗୋଟେ ଲେଖା ହେଇଛି ଦେଖ licence, Creative Commons Attribution licence, ମାନେ ରିୟୁଜ୍ ଆଲାଉଡ୍ ଲେଖା ହଉଛି। ତାର ଅର୍ଥ କାଁ ଅଛେ, ଯଦି ଇ ସଙ୍ଗକେ ତୁମେ ଯଦି ୟୁଜ୍ କରୁଛ ବେଲେ ତୁମକୁ କପିରାଇଟ୍ କ୍ଲେମ୍ ନି ଆସେ। କାଏଁକି ନା ସେମାନେ ନିଜେ ହିଁ ତୁମକୁ ଏଲାଉ କରୁଛନ୍, ତୁମେ ଏଟାକେ ରିୟୁଜ୍ କରିପାର, ମାନେ କି ଫେର୍ ତ ତୁମେ ଆଉ ଥରେ ୟୁଜ୍ କରିପାର। ତ ଇ ହିସାବରେ ତୁମକୁ ଯେନ୍ ବି ସଙ୍ଗ ଥିବା, ସେ ସଙ୍ଗ ନେ କ୍ଲିକ୍ କରିକରି ସେମ୍ ହିସାବରେ ଇ ତିନିଟା ଡଟ୍ ନେ ଯାଇକି ତାକେ କ୍ରିଏଟିଭ୍ କମନ୍ସ ନେ ଯାଇକି ତାକେ ତୁମେ ଯଦି ମାନେ ଫିଲ୍ଟର କରବ, ତ ଦେଖ ଇନେ ଯେତେ ସବୁ ଗାନା ଆସବା, ଇ ଗାନା ଗୁରାକେ ସେମାନେ ରିୟୁଜ୍ ଲେ ଏଲାଉ କରୁଛନ୍। ତ ଇ ସଙ୍ଗ ଗୁରାକେ ୟୁଜ୍ କରବ ତ ତୁମକୁ କପିରାଇଟ୍ କ୍ଲେମ୍ ଆସବାର ସମ୍ଭାବନା କମ୍ ଥିସି। ବଟ୍ ଯେତେବେଲେ ୟୁଜ୍ କରବ, ତୁମକୁ ନିଜେ ବି ଗୁଟେ ସେଟିଂଟେ କରବାର୍ କେ ପଡ଼ବା, ସେ ଜିନିଷଟା ମୁଇଁ ତୁମକୁ ବତେଇ ଦଉଛେ। ସପୋଜ ଧରିନିଅ ତୁମେ କୌଣସି ଗାନାକେ ୟୁଜ୍ କଲ, ୟୁଜ୍ କଲା ପରେ ଯେତେବେଲେ ଆମେ ସବୁ ଭରସୁଁ, ତ ସେଥିଲାଗି ମୋର୍ ୱାଇଟି ଷ୍ଟୁଡ଼ିଓ ନିକେ ମୁଇଁ ଟିକେ ପଲେଇ ଯାଉଛେ। ତ ସପୋଜ ଇନେ ମୁଇଁ ତୁମକୁ ବତାବାର୍ ଲାଗି ପଲେଇ ଆଇଛେ ମୋର୍ ୱାଇଟି ଷ୍ଟୁଡ଼ିଓ ନିକେ। ସପୋଜ ଯେନ୍ ବି ସଙ୍ଗ ଥି ତୁମେ ୟୁଜ୍ କରିଥିବ ସେ ସଙ୍ଗଟା, ସପୋଜ ଧରିନିଅ ଇଟା ସେ ଭିଡ଼ିଓ ଏ, ଯେନ୍ ଭିଡ଼ିଓ ତୁମେ ଅଲଗା ଲୋକର୍ ସଙ୍ଗ ୟୁଜ୍ କରିଛ, ତ ଇନେ କ୍ଲିକ୍ କରବ। କ୍ଲିକ୍ କଲା ପରେ ଦେଖ ଇନେ ଆମେ ସବୁ କିଛି ଇନେ ଭରି ପାରସୁଁ। ନେକ୍ସଟ ତଲଦି ଟିକେ ପଲେଇ ଯିବା, ଦେଖ ମୋର୍ ଅପସନ୍ ଗୁଟେ ଆସୁଥିବା, ଇଟା ଲେଟେଷ୍ଟ ଯେନ୍ଟା ଅପଡେଟ୍ ହେଇଛେ। ତୁମେ ଯଦି ଅଲଗା ବି ଆସୁଥିବା, ଯଦି ଏନ୍ତେ ନି ଆସବା ତ ଅପଡେଟ୍ କର ତୁମ ୱାଇଟି ଷ୍ଟୁଡ଼ିଓକେ। ତ ଆସଲା ପରେ ଦେଖ ଇନେ ମୋର୍ ଅପସନ୍ ଆସୁଥିବା, ଇନେ ଗୁଟେ କ୍ଲିକ୍ କରିନେବ। କ୍ଲିକ୍ କରି ତ ଟ୍ୟାଗ୍ ଦେବ, ନେକ୍ସଟ ତଲଦି ଟିକେ ସ୍ଲାଇଡ୍ କରବ। ଦେଖ ଇନେ ଗୁଟେ ଥିବା, ଦେଖ ତାର ତଲେ ଥିବା ଲାଇସେନ୍ସ ଆଣ୍ଡ ଡିଷ୍ଟ୍ରିବ୍ୟୁସନ୍ ଥିବା। ଇ ଯେନ୍ ଲାଇସେନ୍ସ ଆଣ୍ଡ ଡିଷ୍ଟ୍ରିବ୍ୟୁସନ୍ ଯେନ୍ ଅଛେ, ଇନେ ଗୁଟେ ଦେଖ ଷ୍ଟାଣ୍ଡାର୍ଡ ୟୁଟ୍ୟୁବ୍ ଲାଇସେନ୍ସ। ତ ଦେଖ ତୁମେ ଆଗରୁ ଯଦି କିଛି ନି ଥିବା ତ ଇନେ ଷ୍ଟାଣ୍ଡାର୍ଡ ୟୁଟ୍ୟୁବ୍ ଲାଇସେନ୍ସ ଆଗରୁ ବି ଥିବା। ଇତାର ଅର୍ଥ କାଣା, ମୁଇଁ ଯେନ୍ ଜିନିଷଟା ୟୁଜ୍ କରିଛେଁ ସେ ତାର ଅଧିକାର ଖାଲି ମୋର୍ ନେ ଅଛେ, ଅଲଗା କାହାରି ନେ ନିନ। ତ କାଁ କରବାର ଅଛି, ଜଷ୍ଟ ଇଟା ଦେଖ କ୍ଲିକ୍ କରବ। ଇନେ ଦେଖ ତଲେ ଗୁଟେ ଥିବା, ଦେଖ କ୍ରିଏଟିଭ୍ କମନ୍ସ ଆଟ୍ରିବ୍ୟୁସନ୍ ଥିବା, ହେନେ ତୁମକୁ କ୍ଲିକ୍ କରିନେବାର ଅଛି। କାଏଁ କି ଆମେ ଯେନ୍ ସଙ୍ଗଟା ୟୁଜ୍ କରୁଛୁଁ ସେ ସଙ୍ଗଟା ତ ଆମର୍ ନୁହେଁ, ହେଥିଲାଗି ଆମେ କାଁ କରମା, ତାକେ ଷ୍ଟାଣ୍ଡାର୍ଡ ନାଇଁ ଦେଇକରି କ୍ରିଏଟିଭ୍ କମନ୍ସ ଦେଇଦେଇଥିମା, ମାନେ କି ଇ ସଙ୍ଗଟା ମୋର୍ ନୁହେଁ, ଆଉ ମୁଇଁ ଅଲଗା ଲୋକ ବି ୟୁଜ୍ କରବାର୍ ଲାଗି ଏଲାଉ କରୁଛେଁ। ଏତ୍କି ଦେଲା ପରେ ବ୍ୟାକ୍ ପଲେଇ ଆସ୍ବ, ନେକ୍ସଟ ଇଟାକେ ସେଭ୍ କରିନେବ। ତ ଇଟାକେ ସେଭ୍ କଲେ ନେକ୍ସଟ କାଣା ହେବା, ଆମେ ତାର୍ ମାନେ ନିଜର୍ ଲାଇସେନ୍ସ ନି ରଖ୍ଲା, ସେଟାକେ ଅଲଗା ଲୋକର୍ ବା ଆମର୍ ନିଜର୍ ନୁହେଁ, ଆମେ ସମସ୍ତଙ୍କେ ଏଲାଉ କରୁଛୁଁ, ଆମେ ମାନେ ବି ଦେଇଦେଲା। ଯଦ୍ୱାରା କାଣା ହେବା, ସେଟା ଯେହେତୁ ଆମେ କ୍ରେଡ଼ିଟ୍ ଆମେ ନିଜେ ନି ନେଲା, କପିରାଇଟ୍ କ୍ଲେମ୍ ଆସବାର ସମ୍ଭାବନା କମିଯିସି। ତ ଇଟା ଥିଲା ଆମର୍ ଫାର୍ଷ୍ଟ ଟ୍ରିକ୍ସ। ଦୁଇ ନମ୍ବର ଆମେ ଟ୍ରିକ୍ସ କେନ୍ତେ କରିପାରମା? ତ ସପୋଜ ମୁଇଁ ସମ୍ବଲପୁରୀ ଡ୍ୟାନ୍ସ କଭର ଲେଖିକରି ମୁଇଁ ସର୍ଚ୍ଚ କରିଦଉଛେଁ। ସର୍ଚ୍ଚ କଲେ ଦେଖ, ହେଇ ସଙ୍ଗର ବହୁତ କିଛି ଯେନ୍ ମାନେ ନିଜର୍ ମାନେ ଗାନା ନି ଥିସି, ବାକି ଅଲଗା ଅଲଗା ଗାନା ୟୁଜ୍ କରିକି ସେମାନେ ବନଉଥିସନ୍, ଏନ୍ତା ତୁମେ ବହୁତ କିଛି ଇନେ ଗାନା ପାଇଯିବ। ସପୋଜ ଆମକୁ ଜାନବାର ଅଛେ ଯେ ଗୁଟେ ସଙ୍ଗ ଥି କପିରାଇଟ୍ କ୍ଲେମ୍ ପଡୁଛେ କି ନି ପଡ଼ବାର୍, ତ ମୁଇଁ ଇନେ ସପୋଜ କାଁ କରବି, ଦେଖ ଇନେ ଗୁଟେ ଯେନ୍ ଅଛି କମରିଆ ଅଛେ, ତ ଇ ଗାନା ଥି ଆକ୍ଚୁଆଲି ଥି କପିରାଇଟ୍ କ୍ଲେମ୍ ଆସୁଛେ ନା ଜାନବାର୍ ଲାଗି କାଁ କରବ, କ୍ଲିକ୍ କରିନେବ। କ୍ଲିକ୍ କରବେ ତ ଷ୍ଟପ୍ କରିଦେମା, କିଛି କରବେ ନ। ଜଷ୍ଟ ଇନେ ଦେଖ ଏରୋ ମାର୍କ ଯେନ୍ ଅଛେ, ଡେସ୍କ୍ରିପସନ୍ ଓପନ୍ ହେସି, ଜଷ୍ଟ କ୍ଲିକ୍ କରିନେବା ଅଛି। ଏଖାନ୍ ତଲଦି ସ୍ଲାଇଡ୍ କରବ। ତଲଦି ସ୍ଲାଇଡ୍ କରଲେ ଦେଖ, ଇନେ କପିରାଇଟ୍ କ୍ଲେମ୍ ନି ଆସବାର୍। ଯଦି ଆସୁତା ତ ଇନେ ଲେଖୁଥିତା। ତ ଇ ଗାନା ତୁମେ ଯଦି ୟୁଜ୍ କରବ ତ କପିରାଇଟ୍ କ୍ଲେମ୍ ନି ଆସବାର୍ ସମ୍ଭାବନା ଥିସି। ବଟ୍ ମୁଇଁ ଏତ୍କି କଥା କହେବି ନା, କପିରାଇଟ୍ କ୍ଲେମ୍ ଆସି ବି ପାରେ, ନି ବି ଆସିପାରେ। ପୁରା 100% ମୁଇଁ ଗ୍ୟାରେଣ୍ଟି ଦେଇକରି ନି କହିପାରେ। କାଏଁଯେ ବହୁତ ଥର ଏନ୍ତେ ବି ହେଇଛେ, ମୁଇଁ ଯେନ୍ତେ ଫେସ୍ କରିଛେଁ, ଯେ କପିରାଇଟ୍ କ୍ଲେମ୍ ପଲେଇ ବି ଆଏସି, ଆଉ ନି ବି ଆସେ। ମୁଇଁ ଯେତେବେଲେ ଷ୍ଟାର୍ଟିଂନୁ ଯେତେବେଲେ ଭିଡ଼ିଓ ବନାଲି, ହେତେବେଲେ କପିରାଇଟ୍ କ୍ଲେମ୍ ନି ଆସୁଥିଲା, ବଟ୍ ଯେତେବେଲେ ଭିଡ଼ିଓଟା ମାନେ କି ଗ୍ରୋଇଂ କଲା, ଯେତେବେଲେ ଅଡ଼ିଏନ୍ସ କ୍ୟାଚ୍ ଅପ୍ କଲା, ସେତେବେଲେ କପିରାଇଟ୍ କ୍ଲେମ୍ ପଲେଇ ଆସଲା। ତାର୍ ତମକୁ ମୁଇଁ ପ୍ରୁଫ୍ ଦେଖେଇ ଦଉଛେଁ। ତ ଦେଖ, ଇନ ମୁଇଁ ଟିକେ ପଲେଇ ଆଇଛେଁ ସେକ୍ସନ୍ ନେକି, ମୋର୍ ନିଜର ଭିଡ଼ିଓ ଏଇଟା ତୁମେ ଦେଖବାର୍ ଲାଗି ପାଉଥିବ, ରାଜ ପ୍ରଡକ୍ସନ୍ ଲେଖା ହେଇଛେ। ତ ଇନ ଗୋଟେ ଦେଖ, ସାୱନ ବର୍ଷା ପାନି, ଯେନ୍ଟା ସମସ୍ତେ ଜାଣିଥିବ, ଆମର୍ ନୀଲ ସାଗର ଦାଦାଙ୍କର ଯେନ୍ଟା ଇଟା ରିୟାନ୍ସି ମ୍ୟୁଜିକ୍ ପ୍ରଡକ୍ସନ୍ ଥି। ତ ଇତାର ଗୋଟେ ମୁଇଁ ଯେତେବେଲେ ଇତାର ଗୋଟେ ବନେଇଥିଲି କଭର୍ ଭିଡ଼ିଓଟେ, ହେତେବେଲେ ନି ଆସିଥି କପିରାଇଟ୍ କ୍ଲେମ୍, ବଟ୍ ଏଖେନ୍ ଯଦି ଆମେ କ୍ଲିକ୍ କର୍ମା, ଯେନ୍ତା ଦେଖ, ଇନ ମୁଇଁ କ୍ଲିକ୍ କରି ଅଟକେଇ ଦେଇଛେଁ, ଜଷ୍ଟ ଦେଖ, ତାର ଡେସ୍କ୍ରିପସନ୍ ନେ ପଲେଇ ଯିବି। ତାପରେ ଇନୁ ଦେଖ, ଇଟା ତ ନୂଆ ଅପଡେଟ୍ ଭର୍ଜନ, ଇନ ମୋର୍ ନେ କ୍ଲିକ୍ କରଲି। ମୋର୍ ନେ କ୍ଲିକ୍ କଲା ଦେଖ, ଆଉ ଗୁଟେ ତମକୁ ଇନ ଗୁଟେ ଜିନିଷଟା ବତାବାର୍ ଲାଗି ତମକୁ କହୁଥିଲି ନା, ଯେତେବେଲେ ଆମେ ଗୁଟେ କ୍ରେଡିଟ୍ ଦେସୁଁ, ଅରିଜିନାଲ୍ ଥି କ୍ରେଡିଟ୍ ଦେଲା ପରେ ବି ଆମକୁ କପିରାଇଟ୍ କ୍ଲେମ୍ ଆସବା କି ନି ଆସେ। ତ ତୁମେ ଯେନ୍ତା ମୋର୍ ଭିଡ଼ିଓ ଡେସ୍କ୍ରିପସନ୍ ଦେଖ, ମୁଇଁ ଅରିଜିନାଲ୍ ସଙ୍ଗ୍ କ୍ରେଡିଟ୍ ଷ୍ଟାର୍ଟିଂରୁ ହିଁ ଦିଆଯାଇଥିଲି। ଦେଖ, ପୁରା ଡିଟେଲ୍ସ ଦିଆଯାଇଛେ, ରିୟାନ୍ସି ମ୍ୟୁଜିକ୍ ପ୍ରେଜେଣ୍ଟସ୍, ପୁରା ଇନ ଟୋଟାଲ୍ ଡିଟେଲ୍ସ ଦିଆଯାଇଛେ, ତୁମେ ଦେଖବାର୍ ଲାଗି ପାଉଥିବ। ତାର୍ ସଙ୍ଗେ ସଙ୍ଗେ ଦେଖ, ଇନ ଅରିଜିନାଲ୍ ସଙ୍ଗ୍ ଲିଙ୍କ୍ ବି ଦିଆହେଇଛେ, ଇନେ କ୍ରେଡିଟ୍ ପୁରା ଦିଆହେଇଛେ। ତାର୍ ସଙ୍ଗେ ସଙ୍ଗେ ଇନେ ଲେଖା ହେଇଛେ, ଦେଖ, ଇନେ ଡିସକ୍ଲେମର ବି ଲେଖା ହେଇଛେ, ଇନେ ତୁମେ ଦେଖବାର୍ ଲାଗି ପାଉଥିବ, ଯେଟା ମୁଇଁ ଏଜୁକେସନାଲ୍ ପର୍ପୋଜ୍ ଲାଗି ୟୁଜ୍ କରିଛେଁ, ମୋର୍ ମାନେ ଅରିଜିନାଲ୍ ଓନର୍ ମୁଇଁ ନୁହେଁ। ବଟ୍ ଏତ୍କି ଲେଖ୍ଲା ପରେ ତୁମର ଯେନ୍ ଡାଉଟ୍ ଥିସି, ବହୁତ ଭିଡ଼ିଓ ତୁମେ ଆଗରୁ ବି ଦେଖିଥିବ ଯେ କପିରାଇଟ୍ କ୍ଲେମ୍ ନି ଆସେ, ଏନ୍ତେ ବି ବହୁତ ଭିଡ଼ିଓ ଦେଖିଥିବ। ବଟ୍ ଇଟା ପୁରା ଗ୍ୟାରେଣ୍ଟି ନିନ। ଯେନ୍ତା ମୁଇଁ ତକ ତଲଦି ତୁମକୁ ଟିକେ ସ୍ଲାଇଡ୍ କରି ଦେଖେଇ ଦଉଛେଁ, ଇନେ କାଣା ଲେଖା ଅଛେ ଦେଖ, ମ୍ୟୁଜିକ୍ ଇନ୍ this video. ଇନେ ଦେଖ, ଇନେ କପିରାଇଟ୍ କ୍ଲେମ୍ ପଲେଇ ଆସ୍ଲା। ଷ୍ଟାର୍ଟିଂରୁ ନି ଆସିଥିଲା, ବଟ୍ ପଛେକା କପିରାଇଟ୍ କ୍ଲେମ୍ ପଲେଇ ଆସ୍ଲା। ତ ଭାଇମାନେ, ମୁଇଁ ଇନୁ ତୁମକୁ ଗୁଟେ ଜିନିଷ୍ ଇନୁ ତୁମକୁ କହେବାର୍ ଲାଗି ଚାହୁଁଛେଁ ଯେ ତୁମେ କ୍ରେଡିଟ୍ ଦେଲେ ବି ଯଦି ତୁମେ କପିରାଇଟ୍ କ୍ଲେମ୍ ହେବାର୍ ଥିବା ତ ହେଇଯିବା। ଆର୍ ତୁମେ ଡିସକ୍ଲେମର ବା ଇନେ କ୍ରେଡିଟ୍ ନି ଦେଲେ ବି ଯଦି ତୁମର କପିରାଇଟ୍ କ୍ଲେମ୍ ନି ଆସବାର୍ ଥିବା ତ ନି ଆସେ। ତ ବହୁତ ଏନ୍ତେ ବି ମୁଇଁ ଦେଖିଛେଁ ଯେ ହେଇ ସଙ୍ଗ୍କେ ଯଦି ଆମେ କ୍ରିଏଟର୍ ମାନେ, ଛୋଟ୍ ଛୋଟ୍ କ୍ରିଏଟର୍ ମାନେ ୟୁଜ୍ କଲେ ଅଧା ଥି କପିରାଇଟ୍ କ୍ଲେମ୍ ପଲେଇ ଆଏସି, ବଟ୍ ହେଇ ସଙ୍ଗ୍କେ ଅଲଗା ଅଲଗା ବଡ଼୍ ବଡ଼୍ କ୍ରିଏଟର୍ ମାନେ ୟୁଜ୍ କଲେ କପିରାଇଟ୍ କ୍ଲେମ୍ ନି ଆସେ। ଆଇଦର ସେମାନେ ସେଟାକେ ଘିନିଥିବେ, ନାଇଁ ତାକର୍ ସାଙ୍ଗେ କଣ୍ଟାକ୍ଟ କରିତେ କିଛି ତ ଗୁଟେ କରୁଥିବେ, ଯଦ୍ୱାରା ତାକର୍ ଭିଡ଼ିଓ କପିରାଇଟ୍ କ୍ଲେମ୍ ନି ଆସେ। ବଟ୍ ମୁଇଁ ଯେନ୍ ତମକୁ ଯେନ୍ ଷ୍ଟାର୍ଟିଂରୁ ଯେନ୍ ଦୁଇଟା ବତାଲି, ସେ ହିସାବରେ ତୁମେ ଯଦି ୟୁଜ୍ କରବ, ସେ ଦୁଇଟା ଷ୍ଟେପ୍କେ ଫଲୋ କରିକି, ତ ହୁଏତ ତୁମର୍ ଭିଡ଼ିଓ ଥି କପିରାଇଟ୍ କ୍ଲେମ୍ ନି ଆସେ ବା ତୁମେ ତୁମର୍ କପିରାଇଟ୍ କ୍ଲେମ୍ନୁ ତୁମେ ବଞ୍ଚି ପାରବ। ତ ଆଶା କରୁଛେଁ ଇ ଯେ ଇନଫରମେସନ୍ ସମସ୍ତଙ୍କୁ ବହୁତ ହେଲ୍ପଫୁଲ୍ ହେବା। ତ ଆଗଦି ଏନ୍ତେ ତମକୁ ଯଦି କିଛି ଜାନବାର୍ ଲାଗି ଚାହୁଁଛ, ତ ଜରୁର କମେଣ୍ଟସ୍ କରବ, ତାର୍ ସେପାରେଟ୍ ଭିଡ଼ିଓ ଆମେ ନେଇକିରି ପଳେଇ ଆସମା। ତ ଆଜି ଲାଗି ଏତ୍କି, ଧନ୍ୟବାଦ, ଖୁସ୍ ରହ, ଜୟ ମା ସମଲେଇ, ଜୟ କୋଶଲ।